ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ଫିର୍ ଆପଣମାନଙ୍କର ପାଖକେ ଆଇସିଛେଁ, ଫିର୍ ଗୁଟେ ନୂଆ ରେସିପି ନେଇକରି। ଦେଖମା ଆର୍ ସେଟା ବନେଇକରି ଖାଏମା, କେନ୍ତା ଲାଗ୍ବା ମତେ କମେଣ୍ଟରେ ଜଣାବେ। ଆଜି ହଉଛେ, ଦେଖୁନ୍, ଇଟା ହଉଛେ ପଣସ୍, ପୁରା କଷି ପଣସ୍, ଫ୍ରେଶଟା। ବହୁତ ବଢ଼ିଆ ସିଝି ଯାଇଛେ ବି, ଟିକେ ହାଲକା ସିଝେଇ ଦେଇଛେଁ। ଆମେ କରବାର୍ ଲାଗି ଯାଉଛେଁ ଚିଲି ପଣସ୍। ସବୁ ତ ଚିଲି ହେଲା, ପଣସ୍କେ ବି ଟିକେ ଚିଲି କରି ଦେଖୁଁ, ଯେନ୍ଟା କି ଛୁଆମାନେ ଆଜକାଲି ଖାଇବାର୍କେ ପସନ୍ଦ କରୁଛନ୍। ସାଧା ପଣସ୍ ତ ନି ଖାଏବା, ତ ହେଥିର୍ ଲାଗି ଗୁଟେ ନୂଆ ହିସାବେ ଚିଲି ପଣସ୍ କରବାର୍କେ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଯାଉଛେଁ। ଫାର୍ଷ୍ଟ ଚିଲି ପଣସ୍ କରବାର୍ ଲାଗି ହେଲେ ଆମକୁ ପଣସ୍କେ କାଟିକରି, ଛୋଟ୍ ଛୋଟ୍ କରି କାଟିକରି ଟିକେ ହାଲକା ସିଝେଇ ଦେବେ। ତାର୍ ଉପରେ କର୍ନଫ୍ଲୋର୍ ବା ଆରାରୁଟ୍ ପାଉଡ଼ର ଆଉ ହଲ୍ଦି ପାଉଡ଼ର, ମିର୍ଚା ପାଉଡ଼ର, ନୁନ୍ ସବୁ ଦେମା। ଠିକ୍ ଅଛେ, ମୁଇଁ ଦଉଛେଁ, ଆପଣମାନେ ଦେଖୁନ୍। ଏ ଦେଖୁନ୍, ଆରାରୁଟ୍ ପାଉଡ଼ର 1 ଚାମଚ ନେବେ, ନି ଲାଗଲେ ଆଉ 1 ଚାମଚ ବି ନେବେ। ମୋରଟା ନି ଲାଗଲା, ଆଉ 1 ଚାମଚ ନଉଛେଁ। ଦେଖୁନ୍, ହେଲା। ତାପରେ ହଲ୍ଦି ପାଉଡ଼ର ଦେମା। ହଲ୍ଦି ଅଧା ଚାମଚ, ଯେନ୍ଟା ଟିକେ ଲାଗ୍ବା। ହଲ୍ଦି ତ ନି ଦିଅନ୍ ଚିଲିରେ, ମୁଇଁ ଟିକେ ଦଉଛେଁ, ହେଲା। ତାପରେ ମିର୍ଚା ଗୁଣ୍ଡ ପାଉଡ଼ର ଟିକେ ଆପଣ ଆପଣଙ୍କର ଅନୁସାରେ ନେବେ, ଯେତେ ରାଗ୍ ଖାଇ ପାରସନ୍, ହେଲା। ନୁଣ ଆପଣ ସ୍ୱାଦ ଅନୁସାରେ ନେବେ, ଯେତ୍କି ଲାଗ୍ବା ଆପଣଙ୍କର ହିସାବେ ନେବେ। ବେସ୍, ଦେଖୁନ୍, ସବୁ ପଡ଼ିଗଲା। ଏଟାକେ ଭଲସେ ଗୁଲେଇ ଦେବି, ହେଲା। ମୁଇଁ ଗୁଲେଇ ଦଉଛେଁ। ଦେଖୁନ୍, ଏଟା ମୁଇଁ ଗ୍ୟାସ୍ ଜାଲି ଦେଇକରି କରେଇକେ ବସେଇ ଦେଇଛେଁ ଆଉ ତେଲ୍ ବି ସେନେ ପକେଇ ଦେଇଛେଁ। ଗରମ ହଉଥାଉ ତେଲ୍, ଅଲରେଡ଼ି ଗରମ ହେଇ ବି ଗଲାନ। ଚାଲୁନ୍, ତାପରେ ପଣସ୍ ପକାମା। ତେଲ୍ ଟିକେ, ଗ୍ୟାସ୍ର ମିଡ଼ିୟମ୍ ଟିକେ କରିଦଉଁ ଗ୍ୟାସ୍କେ। ତାପରେ ପଣସ୍ ଟିକେ ଟିକେ କରି ଛାନମା। ଏ ଦେଖୁନ୍ ଆଜ୍ଞା, ଏଟା ପଣସ୍କେ ଛନା ଯାଉଛେ। ଏନ୍ତା ଛାନବେ, ଟିକେ ଲାଲ୍ ଲାଲ୍ ହେବେ। ଯେହେତୁ କର୍ନଫ୍ଲୋର୍ ପଡ଼ିଛେ, ଆପେ ସେଟା କ୍ରିସ୍ପି ହେଇଯିବା। ଆଉ ତାରପରେ ଓହ୍ଲେଇ ଦେବେ। ଦେଖୁନ୍, ଏନ୍ତା ସବୁ ପଣସ୍କେ ଛାନି ଦେବେ। ଆର୍ ମୁଇଁ ସବୁ ପଣସ୍କେ ଛାନି ଦେଲି। ତାପରେ ଆସୁନ୍ ଚିଲି କର୍ମା। ଦେଖୁନ୍, ମୁଇଁ ଗ୍ୟାସ୍ ଜାଲି ଦେଇଛେଁ ଆର୍ ତାର୍ ଉପରେ କଢ଼େଇ ବସେଇ ଦେଇଛେଁ। କଢ଼େଇ ବି ଗରମ ହେଇଗଲାନ। ତାପରେ ଆମେ ପକାମା ତେଲ୍, ହେଲା। ତେଲ ପକେଇଦେଲି। ଦେଖୁନ୍, କଢ଼େଇ ଗରମ ହେଇଗଲା, ତେଲ୍ 2 ଚାମଚ ପକେଇଦେଲି। ତେଲ୍ ବି ଗରମ ହେଇଗଲାନ। ପହେଲା ପକେଇଦେମା ଆମେ କଟା ହେଇଥିବା ଲେସୁନ୍, ଛୋଟ୍ ଛୋଟ୍ କରି କାଟିଛେଁ ଲେସୁନ୍। କୁଲ୍ 8-10ଟା ଭିତରେ ପକାବି। ଟିକେ ହାଲକା ଫ୍ରାଏ କରିଦେମା ଟିକେ। ଚିଲି ଆଇଟମ୍ ବେଶୀ ଭାଜବାର କେ ନି ପଡ଼େ। ହାଲକା ଲେସୁନ୍ ଭଜା ହେଇଗଲା, ତାରପରେ ପିଆଜ ପକେଇଦେମା। ପିଆଜକେ ସେ କ୍ୟୁବ୍ ହିସାବେ କଟା ଯାଇଛେ, ଯେନ୍ଟା ଚିଲି ଆଇଟମ୍ରେ ପଡ଼୍ସି, ସେନ୍ତା କରି କଟା ଯାଇଛେ। ମିଡ଼ିୟମ୍ ସାଇଜ୍ର ପିଆଜଟେ ନିଆ ହେଇଛେ। ଏଟାକେ ବି ଟିକେ ହେନ୍ତା ହାଲକାରେ ଭାଜିଦେମା। ତାର ଉପରେ ନୁନ୍ ପକେଇଦେମା। ଦେଖୁନ୍, ଟିକେ ସବୁ ହାଲକା ଭଜା ହେଇଯିବା। ଆର୍ ଟିକେ ପରେ ପିଆଜ ଭଜା ହେଇଗଲା, ତାର ଉପରେ କ୍ୟାପ୍ସିକମ୍ ପକେଇଦେମା। କ୍ୟାପ୍ସିକମ୍ ମାନେ ସିମଲା ମିର୍ଚା, ହେଲା। ଏଟାକେ ବି ହେନ୍ତା ହାଲକା ଟିକେ ଭାଜିଦେମା। ପୁରା କ୍ୟାପ୍ସିକମ୍ ବି ଭାଜି ହେଇଗଲା, ଟିକେ ହାଲକା ହାଲକା ସବୁ ସିଝିଛେ। ତାପରେ ପକେଇଦେମା ଆମେ ସସ୍ ମାନେ। ପହେଲା ପକାମା ଆମେ ଟମାଟୋ ସସ୍, ଗୁଟେ ବଡ଼ ଚାମଚରେ ନେଇଛେଁ ଚାମଚେ। ଚାମଚେ ଟିକେ କମ୍ ହେବା, ହେଥିର୍ ଲାଗି ଆର୍ 2 ଚାମଚରୁ 3 ଚାମଚ ଭିତରେ ଆମେ ନେମା। ଚିଲି ସସ୍ ବି ହେନ୍ତା ଚାମଚେ ନେଇଛେଁ। ଚିଲି ସସ୍ କମ୍ ନେମା, ଟମାଟୋ ସସ୍ ଟିକେ ଅଧିକା ନେମା, ଯେହେତୁ ରାଗ୍ ବି ଥିସି ଟିକେ, ହେଲା। ଦେମା, ହେଲେ ଟିକେ ଘାଣ୍ଟି ଦେମା, ହେଲା। ଚିଲି ପାଉଡ଼ର, ଯେନ୍ସି ଚିଲି ପାଉଡ଼ର ବି ଟିକେ ନେଇଯିବେ। ମୁଇଁ ନେଇଛେଁ ମଞ୍ଚୁରିଆନ୍ ପାଉଡ଼ର, ହେଲା। ଦେଖୁନ୍, ଇଟା ଚିଲି ପଣସ୍ ଛାନିଛେଁ, ସେ ଛଣା ପଣସ୍କେ ଇଟା ପକାମା। ଇଥି ଫୁଡ୍ କଲର୍ ଟିକେ ଦେଲେ ରେଡ୍ ରେଡ୍ ଆସିଥିତା, ଭଲ୍ ଲାଗିଥିତା। ଯେହେତୁ ଆମେ ସମ୍ବଲପୁରୀ, ସମ୍ବଲପୁରୀ ଟଚ୍ ତ ଟିକେ ରହେବା ନା, ବୋଇଲେ ମୁଇଁ ହଲ୍ଦି ପାଉଡ଼ର ଦେଇଦେଇଛେଁ, ହେଲା। ଦେଖୁନ୍, ଇ ଗ୍ରେଭି ଉପରେ ଆମେ ସବୁ ପଣସ୍କେ ରୁକିଦେମା ଆଉ ଦେଖୁନ୍, ସବୁ ପଣସ୍କେ ପକେଇଦେଲି। ତାପରେ ଘାଣ୍ଟି ଦେବି, ସବୁଆଡ଼ୁ ଭଲ୍ ଭାବେ ଘାଣ୍ଟି ଦେବି, ଯେନ୍ଟା ସବୁ ସସ୍ରେ ମିକ୍ସ ହେଇଯିବା। ଇଥି ଆର୍ ବି ସସ୍ ପଡ଼୍ସି, ସୋୟା ସସ୍ ପଡ଼ବା। ମୁଇଁ ମୋର୍ ହିସାବେ କରିଛେଁ ଆଉ କାଣା। ରେଡ଼ି ହେଇଗଲା ଚିଲି ପଣସ୍। ତାର୍ ଉପରେ ଆମେ ଲାଷ୍ଟକେ ଧନିଆ ପତର୍ ଟିକେ ଦେଇଦେମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ଚିଲି ପଣସ୍। ଆପଣମାନେ ବି କରୁନ୍ ଆରେ ଛୁଆମାନଙ୍କୁ ଖାଇବାର୍କେ ଦଉନ୍। ଏଟା ଛୁଟିରେ ଛୁଆମାନେ ସବୁ ଘରେ ଥିବେ, ନୂଆ ନୂଆ ଆଇଟମ୍ ମାଗବେ, ତ ଆପଣମାନେ ଇ ରେସିପିକେ ଟ୍ରାଏ କରୁନ୍ ଆରୁ ଛୁଆମାନେ କାଁ, ବଡ଼ମାନେ କାଁ, ସମସ୍ତଙ୍କର୍ ମନ୍କେ ବହୁତ ପସନ୍ଦ ଆସ୍ବା। ଠିକ୍ ଅଛେ, ଆଜି ଲାଗି ଏତ୍କି। ଫେର୍ ନୂଆ ରେସିପି ଫେର୍ ନେଇକରି ଆସ୍ମି। ଠିକ୍ ଅଛେ, ନମସ୍କାର। ଲାଇକ୍, ହଁ, ଇ ଚ୍ୟାନେଲ୍କେ ଲାଇକ୍ କରବେ, ଭୁଲି ଯାଉଥିଲି, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆରୁ ଭଲ୍ ଲାଗଲେ କମେଣ୍ଟ କରବେ। ଠିକ୍ ଅଛେ।